ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ତମେ ମାନେ, କମେଣ୍ଟରେ ବତାବେ। ଆମେ ତ ବହୁତ ଭଲ ଅଛୁ। ଆଜିର ଭିଡିଓଟା ଷ୍ଟାର୍ଟ କରିଛେଁ ମୁଇଁ ମୋର୍ ବର୍ଥଡେ ଠାନୁ। ତ ସନ୍ଧ୍ୟାରେ ଆସିକରି ପହଞ୍ଚି ଯାଇଥିନି ମୋର୍ ସାଙ୍ଗ ଘରନେ। ତ ଆମର୍ ହିରୋ ବାବୁ ଆନିକରି ଛାଡ଼ି ଦେଇଥିଲେ ମୋର୍ ସାଙ୍ଗ ଘରନେ। ତ ଏଇଟା ସନ୍ଧ୍ୟାରେ ମୋର୍ ସାଙ୍ଗ ଆଉ ମୋର୍ ସାଙ୍ଗର ଭାଇ ଆଉ ମୁଇଁ କରି ଏଇଟା ଗୁଟେ ରେଷ୍ଟୁରାଣ୍ଟକେ ବାହାରି ଯାଇଥିନୁ ମୋର୍ ବର୍ଥଡେ ମନାବାର୍ ଲାଗି। ତ ରେଷ୍ଟୁରାଣ୍ଟ ଏନ୍ତା କିଛି ଥିଲା, ଏଇଟା ନୂଆ ନୂଆ ଖୋଲିଛେ ବୋଲେ ତ। ତ ମୋର୍ ସାଙ୍ଗ କହିଥିଲେ, ଏଇନେ ଏସୁର ତୁମର୍ ବର୍ଥଡେ ସେଲିବ୍ରେସନ୍ କର୍ମା ବୋଲିକରି। ସବୁ ବର୍ଷ ଡାକସନ୍ ନା, ମୁଇଁ ସବୁ ବର୍ଷ ଯାଇ ନାଇଁ ପାରେ। ଯାଇ ଏକା ନି ହଉତେଇ। ଏଇ ବର୍ଷ ଏଇଟା ଫାର୍ଷ୍ଟ ଟାଇମ୍ ମୁଇଁ ମୋର୍ ସାଙ୍ଗ ଘରକେ ଯାଇଥିନି ମୋର୍ ବର୍ଥଡେ ମନାବାର୍ ଲାଗି। ତ ମୁଇଁ ସେଥିର୍ଲାଗି ବି ବହୁତ ସାରା ଏକ୍ସାଇଟେଡ୍ ଥିନି ମୋର୍ ସାଙ୍ଗ ଘରକେ ଯାଇକରି ମୁଇଁ ଏଇଥର ମୋର୍ ସାଙ୍ଗ ସାଙ୍ଗେ ମୁଇଁ ବର୍ଥଡେ ମନାମି ବୋଲିକରି। ବହୁତ ଖୁସି ଗୁଟେ ଅଲଗା ପ୍ରକାର ଥିସି ନା, ବହୁତ ସାରା। ସେ ବି ମତେ ପାସେ ପାଇକରି ତାକର୍ ଖୁସିର ସୀମା ନି ଥାଏ। ସେ ଲାଇଫ୍ରେ ନା ମତେ ପାସେ ପାଇଲା ପରେ ଏତେ ଖୁସି ଥିସନ୍, କାଣା କହେମି। ତ ଏନ୍ତା କିଛି ଥିଲା ଆମର୍ ବର୍ଥଡେ। ତ ମୋର୍ ସାଙ୍ଗର ଖୁସି ଦେଖିକରି ମୋର୍ ଜୀବନର ସବୁ ଦୁଃଖ ହିଁ ମୁଇଁ ଭୁଲି ଯାଏସି ଭଲିଆ ଲାଗ୍ସି ମତେ। ତ ସେ ଏତେ ମତେ ପାସେ ପାଇଲା ପରେ ଏତେ ଖୁସି ହେସନ୍ ଯେ ସେଟା ବି ମତେ ଖୁସି ଲାଗ୍ସି ଦେଖିକରି କି ହୁଏତ ଲାଇଫ୍ରେ ମୁଇଁ କାହାକେ ତ ଖୁସି କରିପାରୁଛେଁ ବୋଲିକରି। ମୁଇଁ ଲାଇଫ୍ରେ କିଛି ସେମାନଙ୍କୁ ଦେଇ ନି ପାରେ ସତେ, ବାକି ଖୁସି ତ ସେମାନେ ହେଇପାରସନ୍, ସେଟା ମୋର୍ ଲାଗି ବଡ଼୍ କଥା। ଆଉ ଦୁନିଆରେ କାଣା ହେଇପାରେ କହ? ତ ଇଆଡ଼େ ଆମେ ତାପରେ ବିରିୟାନୀ ଅର୍ଡ଼ର୍ ଦେଇ ଦେଇଥିନୁ, ତ ବିରିୟାନୀ ଆସିଯାଇଥିଲା। ଇଆଡ଼େ ଆମେ ଖାଇବାର୍ ଲାଗି ବସି ପଡ଼ିଥିନୁ, ଦେଖିପାରୁଥିବ। ତ ଖୁସି ଗୁଟେ ଅଲଗା ପ୍ରକାର। ସେ ମାନେ ଯେବେ ବି ମୋର୍ ସାଙ୍ଗ ମତେ ପାସେ ପାଏସନ୍ ନା, ସବୁବେଲେ ଖୁସି ଥିସନ୍। ଆଉ ସବୁବେଲେ ସେ ଏବେ ତାକର୍ ପଢ଼ାପଢ଼ି ବି ଚାଲିଛେ ଆଉ କାମ୍ ବି ଚାଲିଛେ, ମାନେ ତାକର୍ ସେ ଜବ୍ର ଲାଗି ଟ୍ରାଏ କରୁଛନ୍। ଭଗବାନଙ୍କ ଦୟାରୁ ତାକର୍ ଜବ୍ ହିଁ ହେଇଯାଉ ଜଲ୍ଦି ଜଲ୍ଦି। ଭଗବାନ ପାଖେ ମୁଇଁ ଏତ୍କି ପ୍ରାର୍ଥନା କରିଛେଁ, ସାରା ଜୀବନ ଆମର୍ ସମ୍ପର୍କ ଏନ୍ତା ହିଁ ଷ୍ଟ୍ରଙ୍ଗ ହେଇଥାଉ ଆର୍ ଆମର୍ ଭିତରେ ଏନ୍ତା ହିଁ ଭଲ ପାଇବା ସବୁଦିନ ଲାଗି ରହିଥାଉ। ତ ଇଆଡ଼େ ଆମେ ଖାଇବାର୍ ଲାଗି ଦେଖ, ଇଆଡ଼େ ରେଡ଼ି ହେଇଯାଇଥିନୁ ନ, ତ ଖାନା ପିନା କରବାର୍ ଲାଗି। ତ ଆପଣମାନଙ୍କୁ ମୋର୍ ଭିଡିଓ କେନ୍ତା ଲାଗ୍ସି କମେଣ୍ଟରେ କହେବେ। ତ ଆପଣମାନେ କମେଣ୍ଟ କଲେ ସିନା ମୁଇଁ ଜାନ୍ମି ମୋର୍ ଭିଡିଓ ଆପଣମାନଙ୍କୁ କେନ୍ତା ଲାଗ୍ସି ଯେ। ତ ଦେଖ, ଆମର୍ ଖୁସି କେତେ ଯେ। ମୋର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା, ଗୁଟେ ଲାଇକ୍ କରିଦେବେ, ସେୟାର କରିଦେବେ ଏଣ୍ଡ ଗୁଟେ ସବସ୍କ୍ରାଇବ୍ କରିଦେବେ। ଫେସବୁକ୍ରେ ଦେଖୁଛ ହେଲେ ଗୁଟେ ଫଲୋ କରିଦେବ, ୟୁଟ୍ୟୁବ୍ରେ ଦେଖୁଛ ହେଲେ ଗୁଟେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ପାସରିବ। ତ ଖାଲି ଭିଡିଓ ଦେଖୁଛନ୍ ଆଉ କମେଣ୍ଟ ତ ନାଇଁ କରବାର୍। କମେଣ୍ଟ କଲେ ବି ବେଲେ ସିନା ମତେ ବି ଭିଡିଓ ବନାବାର୍ ଲାଗି ଭଲ୍ ଲାଗ୍ବା। ଇ ସ୍ୱାର୍ଥପର ଦୁନିଆରେ ନା ଭଲ୍ ସାଙ୍ଗ ଗୁଟେ ମିଲବାଟା ବହୁତ ମୁସ୍କିଲ୍ ୟାର୍। ହେଲେ ମତେ ନା ଭଗବାନ ବହୁତ ଭଲ୍ ସାଙ୍ଗଟେ ଦେଇଛନ୍, ଯେନ୍ଟା କି ମୋର୍ ଦୁଃଖ ସୁଖ, ମୋର୍ ସବୁ ଟାଇମ୍ରେ ଦୁଃଖ ସୁଖର ସାଥୀ ହେଇ ମୋର୍ ସାଙ୍ଗେ ସେ ଛିଡ଼ା ହେଇଛନ୍। ମୁଇଁ ତାକର୍ ଲାଗି କିଛି ନି କରିପାରବାର୍ ସତ୍, ହେଲେ ମୋର୍ ଲାଗି ସେ ବହୁତ କିଛି କରିପାରୁଛନ୍। ଆର୍ ସେ ମୋର୍ ଲାଗି ବହୁତ ଇମ୍ପୋର୍ଟାଣ୍ଟ ମଣିଷ ଏ। ମତେ ଲାଗ୍ସି କି ମୋର୍ ଲାଗି ସେ ଖାସ୍ ଏ। ସେ ମତେ କେତେ ଭଲ୍ ପାଏସନ୍ ସେଟା ତ କହି ନି ପାରେ ଆପଣମାନଙ୍କୁ ମୁଇଁ। ହେଲେ ମୁଇଁ ନା ମୋର୍ ଜୀବନ ଠାରୁ ବି ବହୁତ ଜାଦା ମୋର୍ ଜୀବନ ଏ ବୋଲି ଭାବସିଁ ମୁଇଁ। ତ ତାକର୍ ବିନା ମୋର୍ ଗୁଟେ ନିଶ୍ୱାସ ହିଁ ଯାଏନି। ଟିକେ ଗୁଟେ ଦିନ ବି କଲ୍ ନି କଲେ ବେଲେ ମତେ ବି ଲାଗୁଥିସି କି କଲ୍ କେନ୍ତା ନି କରବାର୍ ବୋଲିକରି। ସେ ବି ଭାବୁଥିସନ୍ କଲ୍ କେନ୍ତା ରାଜେଶ୍ୱରୀ ନି କରବାର୍ ବୋଲିକରି। ତ ଇଆଡ଼େ ଦେଖ, ମୋର୍ ସାଙ୍ଗ କିନି ପେ କରିଦେଇଥିଲେ। ତ ମୁଇଁ ପଇସା ଦେସି ବୋଲି କହେନି ଯେତେବେଲେ, ନାଇଁ ବୋଇଲେ, ତୁମେ କାଁ କରିଦେବ, ମୁଇଁ ଦେମି ବୋଇଲି। ଖାଇ ପିଇ ସାରଲା ପରେ ଇଆଡ଼େ ଆମେ କିନି ଫଟୋ ଫୁଟା ଦୁଇଟା ଉଠେଇ କରି ଘରକେ ଯିବାର୍ ଲାଗି ରେଡ଼ି ହେଇଯାଇଥିନୁ। ସାଙ୍ଗ ଗୁଟେ ଯାର୍ ପାଖେ ଅଛେ ନା, ଖୁସିର ସୀମା ହିଁ ନି ଥାଏ। ତ ଭଗବାନକେ ମୁଇଁ ପ୍ରାର୍ଥନା କରମି ସମସ୍ତଙ୍କୁ ଏନ୍ତା ସାଙ୍ଗ ଗୁଟେ ଦଉନ୍ ବୋଲିକରି। ତ ଫ୍ରେଣ୍ଡସ୍, ଦେଖ, ଏଇଟା ଆମେ ବାହାରି ପଡ଼ିଥିନୁ ଘରକେ ଯିବାର୍ ଲାଗି। ସେ ତ ସବୁବେଲେ ମତେ ଗୁଟେ କଥା ହିଁ କହେସନ୍, "ଚିନ୍ତା ନି କର ରାଜେଶ୍ୱରୀ, ମୁଇଁ ତୁମର୍ ସାଙ୍ଗେ ସବୁବେଲେ ଅଛେଁ, ସାରା ଜୀବନ ଥିମି" ବୋଲି କହେସନ୍। ସେଟା ମୋର୍ ଲାଗି ବହୁତ କିଛି ଏ, ମୋର୍ ଜୀବନରେ ଆଉ କାଣା ହେଇପାରେ କହ? ମତେ ସେ ସବୁବେଲେ ଗୁଟେ କଥା କହେସନ୍, "ମୁଇଁ ତୁମର୍ ସାଙ୍ଗେ ଅଛେଁ ଆଉ ମୋର୍ ଜବ୍ ଖାଲି ହେଇଯାଉ, ଦେଖବ, ତମକୁ ଅଲ୍ ଇଣ୍ଡିଆ ବୁଲାମି, ଚିନ୍ତା ନି କର, ଆମେ ବହୁତ ସାରା ମଜା ମସ୍ତି କର୍ମା, ବହୁତ ସାରା ବୁଲମା" ବୋଲି କହେସନ୍। ବେସ୍ ତାକର୍ ସେ ଖୁସିର ମୁହଁକେ ଦେଖିକରି ନା ମୋର୍ ଜୀବନରେ ଯେତେ ବି ଦୁଃଖ ଥିସି ମୁଇଁ ଭୁଲି ଯାଏସି। ସେ ହସ ହସ ମୁହଁ ତାକର୍ ସବୁବେଲେ ଏନ୍ତା ହିଁ ରହିଥାଉ, ଭଗବାନ ପାଖେ ମୁଇଁ ଏତ୍କି ହିଁ ପ୍ରାର୍ଥନା କରମି। ତ ଏଇଟା ଫ୍ରେଣ୍ଡସ୍ ଦେଖ, ଆମେ ବାହାରି ପଡ଼ିଥିନୁ ଆମର୍ ଘରକେ ଯିବାର୍ ଲାଗି। ତ ଇଆଡ଼େ ଦେଖ, ଆମେ ଘରକେ ବି ପହଞ୍ଚି ଯାଇଥିନୁ ନ, ମୋର୍ ସାଙ୍ଗର୍ ଘରକେ। ତ ଏଇଟା ହଉଛେ ମୋର୍ ସାଙ୍ଗର୍ ଘର୍। ତ ଆଜି ମତେ କିନି 2-3 ଦିନ ଗୁଟେ ମୋର୍ ସାଙ୍ଗ ଘରନେ ରହେମି, ତାପରେ ଯିମି ଆମର୍ ଗାଁ ଯିମି। ତ ମୋର୍ ସାଙ୍ଗ ଘରକେ ଯେବେ ବି ମୁଇଁ ଯାଏସି ନା, ମତେ ଆସ୍ବାର୍ ଲାଗି ବି ମନ୍ ନି ଲାଗେ କି ସେମାନେ ମତେ ଛାଡ଼ି ହିଁ ନି ଦିଅନ୍, 2-3 ଦିନ ରହେଲେ ଯାଇକିରି ଘରକେ ଯିବ, ନାହେଲେ ନାଇଁ ଯିବ ବୋଲି କହେସନ୍। ତ ଆଜିର୍ ଛୋଟିଆ ବ୍ଲଗ୍ ଇନେ ଏଣ୍ଡ କରୁଛେଁ, ଫିର୍ ଦେଖାମା ଗୁଟେ ନେକ୍ସଟ ବ୍ଲଗ୍ ଭିଡିଓରେ। Bye bye, take care, love you all.